ହ୍ୟାଲୋ, ହାଇ, ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ YouTube channel village all normal ଲାଇଫଷ୍ଟାଇଲ୍‌କେ। ଦେଖୁନ୍, ଆଜି ମୁଇଁ ବନାବାର୍‌କେ ଯାଉଛେଁ ବବରା ପିଠା। ତ ଚାଲୁନ୍ ଷ୍ଟାର୍ଟ କର୍ମା, ମୁଇଁ କେନ୍ତା କରି ବନାମି ବବରା ପିଠା। ଦେଖୁନ୍, ଆଘ ଚାଉଲ୍, ଉଷନା, ଅରୁଆ ଆଉ ବିରିକେ ମିଶେଇ କରି ମୁଇଁ ଆଗରୁ ବୁତରେଇ ଦେଇଥିଲି ପାନି ଦେଇକରି। ଦେଖୁନ୍, ମାନେ କିଛି ଘଣ୍ଟା ପରେ ମୁଇଁ ଦେଖୁନ୍ ଗ୍ରାଇଣ୍ଡରରେ ପିସେଇ ଦଉଛେଁ। 4-5 ଘଣ୍ଟା ବୁତରେଇ କରି ବି ପିସାବେ ବେଲେ ହେଇପାରବା ଇଟା। ଦେଖୁନ୍, ହେଇଗଲା, ପିସାବାରଟା ହେଇଗଲା, ମୁଇଁ ପିସେଇ ସାରିଦେଲିନ। ଆଉ ଏଥି କିଛି ପାନି ଦେଇକରି ମିକ୍ସ କରିଦେବେ ଆଉ ଭଲ୍ ଭାବରେ ମିକ୍ସ କରିଦେବେ। ତାପରେ ନମକ୍ ଦେବେ। ନମକ୍ ଦେଇ ସାରିଲା ପରେ ତାପରେ ଭଲ୍ ଭାବେ ତାକେ ଗୁଲେଇ ଦେବେ। ଗୁଲେଇ ସାରିଲା ପରେ ଦେଖୁନ୍, ଗୁଲେଇ ସାରିଲା ପରେ ମୁଇଁ ଚୁଲ୍ହିରେ ଇଟା କର୍ମି, ଯେନ୍ଟାକି ନିଆଁରେ କଲେ ଇଟା ବହୁତ୍ ବଢ଼ିଆ ଟେଷ୍ଟ ଲାଗ୍ସି, ହେଲା। ତ ଦେଖୁନ୍, ଚାଲୁନ୍ ଷ୍ଟାର୍ଟ କର୍ମା। ମୁଇଁ ନିଆଁ ଜାଲିଦେଲିନ, ଆଉ ଇଟାକେ କହେସନ୍ ତେଲେନ୍ ସମ୍ବଲପୁରୀରେ। ଯଦି କହେସନ୍ ତେଲେନ୍, ତେଲେନ୍ ବସେଇଦେଲି, ଗରମ୍ 4-5 ମିନିଟ୍ ଯିବା, ଯେନ୍ତା ପୁରା ଗରମ୍ ହେଇଗଲେ ପିଠାଟା ଆମେ ତିଆର୍ କର୍ମା। ଇ ପିଠାଟା ବହୁତ୍ ଭଲ୍ ଲାଗ୍ସି, ନରମ୍ ସଫ୍ଟ ରହେଲେ ବହୁତ୍ ବଢ଼ିଆ ଲାଗ୍ସି। ଦେଖୁନ୍, ସେ ପିଠଉକେ ମୁଇଁ ତେଲେନ୍‌ରେ ଦେଇଦେଲି। ଦେଖୁନ୍, ଦେଇଦେଲିନ। ତାପରେ ଦେଖୁନ୍, ବବଲ୍ ବବଲ୍ ଭଲିଆ ଏନୁ ଭୁରି ଭୁରି ଟାଇପ୍‌ର ହେଇଯିବା ସେଟା। ଏନ୍ତା ହେଇ ସାରିଲା ପରେ ଆମେ ଢାକ୍ନାକେ ଢାକିଦେମା ଆଉ 3-4 ମିନିଟ୍ ୱେଟ୍ କର୍ମା। 3-4 ମିନିଟ୍ ୱେଟ୍ କଲା ପରେ ଦେଖୁନ୍, ଏବେ ମୁଇଁ ଖୋଲ୍ମି। ଦେଖୁନ୍, କେନ୍ତା ସବୁ 3-4 ମିନିଟ୍ ଗଲା ପରେ ସବୁ ସିଝି ଯାଇଛେ ସବୁ ଜାଗାଟା। ଆଉ ଦେଖୁନ୍, ମୁଇଁ ଛିଁ କରି ବି ଦେଖୁଛେଁ, ପୁରା ନରମ୍ ଅଛେ। 3-4 ମିନିଟ୍ ଭଲ୍ ଭାବେ ଆମେ ଅଲଗେଇଦେମା ଗୁଟେ ଜାଗାରେ। ଦେଖୁନ୍, ଆପଣମାନେ ଦେଖି ବି ପାରୁଥିବେ କେତେ ବଢ଼ିଆ ହେଇଛେ, କେତେ ସଫ୍ଟ ବି ହେଇଛେ। ଏଟା ଖାଇବାର୍ ଲାଗି ବି ବହୁତ ଭଲ୍ ଲାଗ୍ସି। ଆପଣମାନେ ଘରେ ବି ଇ ଜିନିଷ୍‌କେ ଟ୍ରାଏ କରିପାରବେ। ଦେଖୁନ୍, ମୁଇଁ ଆଉ ଗୁଟେ ବନଉଛେଁ। ଆଉ ଟିକେ ଗରମ୍ ହେଇଗଲା ପରେ, ତେଲେନ୍‌ଟା ଗରମ୍ ହେଇଗଲା ପରେ ଫେର୍ ଆମେ ଦେଇଦେମା, ପିଠଉକେ ଦେଇଦେମା ଆଉ ଟିକେ ଛାଡ଼ିକରି ଢାକ୍ନିକେ ଢାପିଦେମା ଆମେ। ଦେଖୁନ୍, ନିଆଁ ବି ଟିକେ ଟିକେ ଜାଲୁଥିମା। ଦେଖୁନ୍, ଏବେ ଢାକ୍ନିକେ ଢାପିଦେମି ମୁଇଁ। ଢାକ୍ନିକେ ଢାପିଦେବି। ତାପରେ 3-4 ମିନିଟ୍ ଗଲା ପରେ ଆମେ ଅଲଗେଇଦେମା। ଆପଣମାନେ ଦେଖିପାରୁଥିବେ ମୁଇଁ କେନ୍ ହିସାବେ କରୁଛେଁ। ନରମ୍ ନରମ୍ ବି ରହେସି, ଗରମ୍ ଗରମ୍ ଖାଇବେ ବେଲେ ଆପଣଙ୍କୁ ଆଉ ଭଲ୍ ଲାଗ୍ବା। ଇତାର୍ ସାଙ୍ଗେ ଚଟନି କି ଚାହା ବି ଖାଇବେ, ବହୁତ ଭଲ୍ ଲାଗ୍ବା। ଦେଖୁନ୍, ଆପଣମାନେ ଦେଖିପାରୁଥିବେ ମୁଇଁ କେତେଟା ବନେଇ କରି ରଖିଦେଇଛେଁ। I Hope ଆପଣମାନଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରୁନ୍। ଧନ୍ୟବାଦ।